Hey guys, welcome back to my another mini vlog. ତ ଆଜି ବହୁତ ଦିନ ପରେ ମତେ ଦେଶୀ ଚିକେନ ଖାଇବାକେ ଇଚ୍ଛା ଲାଗୁଥିଲା। ଆଉ ହେନ୍ତେ ବି ମୁଇଁ ଦେଶୀ ଚିକେନ ଏକା ଖାଇସି, ବଏଲର କି ମଟନ ଏତ୍କି ଖାଇବାକେ ମତେ ପସନ୍ଦ ନାଇଁ, ଛୋଟ ବେଲରୁ ଏକା ମତେ ଭଲ୍ ନାଇଁ ଲାଗେ। ତ ଇଟା ମୁଇଁ ପହଞ୍ଚି ଗଲି କଟିଂ ସେଣ୍ଟରକେ, ଆଉ 1 କେଜିର କୁକୁରା ଟିକେ କଟିଂ କରବାର୍ ଲାଗି କହେଲି। ଆଉ ଦେଖି ପାରୁଥିବେ, ଇନ ସବୁ ବଏଲର କୁକୁରା ମାନେ ଅଛେ, ଆଉ ସେଟା କଟିଂ ମାନେ କରୁଛନ୍। ବହୁତ ଲୋକ୍ ମାନେ ବଏଲର ଖାଇବାର୍ ଲାଗି ବହୁତ ପସନ୍ଦ କରସନ୍, ବଟ୍ କେନ୍ତା ଯେ ମତେ ଟୋଟାଲି ପସନ୍ଦ ନାଇଁ ଲାଗେ, ଛୋଟ ବେଲରୁ ଏକା ମୁଇଁ ନାଇଁ ଖାଏ। ତ ଇଟା ପଛଆଡ଼େ ଦେଖି ପାରୁଥିବେ, ଇଟା ମୋର୍ କାକା ଜଣେ, ସେମାନେ ଇଟା ମୋର୍ ସାଙ୍ଗେ ଟିକେ ମଉଜ ମସ୍ତି କରୁଛନ୍। ଆମେ ଦୁଇ ଜଣ ଇଟା କଥା ହେଇକରି ମଜାକ କରୁଛୁଁ। ତ ସେମାନେ କହୁଛନ୍ କି ମତେ ଯେନ୍ ଫଟୋ କାଢୁଛୁ ଯେ ମତେ ସେତେ ଟିପ୍ସ ଦେଇଦେବୁ ବୋଲିକରି କହୁଥିଲେ। ତ ମୁଇଁ ହଁ ହସ୍ଲି ଆଉ ହଁ ଠିକ୍ ଅଛେ ବୋଲିକରି କହେଲି। ଆଉ ଦେଖୁନ୍ ଇଟା, ତାପରେ ମୁଇଁ ଇଟା କୁକୁଡ଼ା କଟିଂ କରଲି, ଆଉ ତାପରେ ଇଟା ମୁଇଁ ସେ ଚଣା ଟିକେ ଖାଇବାର୍ ଲାଗି ଇଚ୍ଛା ଲାଗଲା ଯେ ନେଇକରି ଆସ୍ଲି। ଆଉ ଦେନ୍ ଇଟା ରୋଷେଇ କରବାଟା ଷ୍ଟାର୍ଟ ହେଇଗଲା ଚିକେନ। ତ ଦେଖୁନ୍ ଆମର୍ ଘରେ କେନ୍ତା ରୋଷେଇ କରସନ୍ ଯେ। ଆଉ ମୁଇଁ ତ କିଚେନରେ କେବେ ବି ନାଇଁ ଗଲା, ଆର୍ ମତେ ରୋଷେଇ କରବାଟା ନାଇଁ ଆସେ। ତ ଆପଣ ମାନକେ କେନ୍ କେନ୍ ଭାଇ ମାନକେ ରୋଷେଇ କରବାଟା ଆଏସି ଭଲସେ, ଚିକେନ ବଢ଼ିଆ ସେ ରୋଷେଇ କରସନ୍, ସେମାନେ କମେଣ୍ଟରେ ଜଣାବେ। ତ ଇଟା ଦେଖୁନ୍, ଇଟା ମୋର୍ ଭଉଣୀ ଚିକେନ ରୋଷେଇ କରୁଥିଲା, ବହୁତ ବଢ଼ିଆ ଟେଷ୍ଟି ରୋଷେଇ କରସି। ତ ତାପରେ ମୁଇଁ ଏଇଟା ରୋଷେଇ ସରିଲା ପରେ ନା ଏଇଟା ମୁଇଁ ଖାନା ଖାଇବାଟା ଷ୍ଟାର୍ଟ କରଲି। ତ ଆଜିର ମିନି ଭ୍ଲଗ ଏତ୍କି ଏକା, ଆଉ ଥରେ ଦେଖା ହେମା ନେକ୍ସଟ ମିନି ଭ୍ଲଗରେ। ବାଏ।